ଭାଗଲି ବାଲା ନେ ସବୁ ଅଛି। ତାକର ଏକ୍ସେଲ ଥି ମତେ କିନ୍ଦରେଇ ଦେଇଥିସନ୍ ଆଗଡ଼େ ବସେଇ କରି। ସତେ ଗୋ ମାମୁ? ଓଏ! ଜେନା ଗୋ, ହଁ? ତ ମୋର୍ ବୋହୂ କେ ଦେଖି କାଁ ବୋଲୁଛେଁ? ତମର ବୋହୂ? ହଏ। ନାଇଁ ବୋଇଲି ଯେ। ସତେ ନାକି? ମା, କାଇଁ ସେ ଗଲେ ଗୋ ମାମୁ? କେ ଜାନଛେ ମା? ଦେଖ ତ ଭାଇ, କାଇଁ ବିଞ୍ଚଣା ଟହେରାଣି, ଏତ୍କି ନିଶା ରାତି କାଁ ଯାଏ? ଏ, ତମେ ହେଲେ ଦେଖିଛ, କହିଦିଅ ନା ଗୋ ମୁହଁ ସୁନ୍ଦରୁ। ନାଇଁ ଦେଖି। ଦେଖିଥିବାର ମା। ହେନା ଗୋ, ତାକର ଚିହ୍ନା ବନା କହେଲେ ଜାନବ, ସେମାନେ କେନ୍ତା ଦିଶନ୍ କହେଲେ ଜାନବ। ଏ ମା, ହେଟା ଟିକେ କହତ ବୋଲେ ଭଲ। ସତେ କେ, ଆର୍ ଧାଜଗୁରି ଟା କଲିଅଟା ମାମୁ ଗୋ, ବୋହୂ ମୋର୍ କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନେଇ ଦେଇ ତାରା। ମୁଲାରେ ରହିଖିଆ। ଦେଖୁଛ, ମତେ ରଖି ନାଇଁ ଦେବାର୍ କେ। ଛି ହେବା ଲାଗି ଆଘନ ଲହପି ପଡୁଛେ। ଆହା। ହେ ମାମୁ ଗୋ, କେନ୍ତା ରେ ଗୋ ପିଲା? ଆର୍ ଧାଜଗୁରି ଟା କଲିଅଟା ମାମୁ ଗୋ, ବୋହୂ ମୋର୍ କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାରା। ହେ ଧାଜଗୁରି ଟା କଲିଅଟା ରାଜା ଗୋ, ବୋହୂ ମୋର୍ କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାରା। ଆର୍ ଘରଟା କମା ସବୁ ହେଇଛେ ମେଲା, ଆର୍ ଘରଟା କମା ସବୁ କରିଛେ ମେଲା। ହେ ମାମୁ ଗୋ, ଆର୍ ଧାଜଗୁରି ଟା କଲିଅଟା ରାଜା ଗୋ, ବୋହୂ ମୋର୍ କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଧାଜଗୁରି ଟା କଲିଅଟା ମାମୁ ଗୋ, ବୋହୂ ମୋର୍ କେନ୍ ଆଡ଼େ ଗଲା। ହେ ମାମୁ ଗୋ, ଦେଖ ତ ଭାଇ ଖାଇ ବିଞ୍ଚଣା ଟହେରାଣି, ଏତ୍କି ନିଶା ଦି କାହିଁ ଯାଇଛେ ଗୋ ମାମୁ। ହଁ, ହଁ, ହଁ। ହେଲେ ପିଲା ଗୋ, ଡେଲି ଯଦି ବିୟୁଟି ପାର୍ଲର ନାଇଁ ଗଲେ, ତାକର ମନକୁ ପାଇବ ନାଇଁ, ଜାନଲ? ବୁଟି ପାର୍ଲର ଯାଉଛେ। ହଁ, ବିୟୁଟି ପାର୍ଲର ଡେଲି। ମୋର୍ ଦାଦାର ଭତ୍ତା ପଇସା ସବୁ ସାରି ଦେଲାନ। ଆହା। ହେ ମାମୁ ଗୋ, ଆର୍ କାଣା ମାଗସନ୍ ଜାନିଛ କାଁ? କାଣା ଗୋ? ହେତ୍କି ସୁନ୍ଦରୀ ଥାଇ କରି ଗୋ ମାମୁ, କାଣା ମାଗସନ୍ ଜାନିଛ? ହଁ। ଆର୍ ସୁନ୍ଦରୀ ମୁହେଁ ପ୍ରେମ ଲଗେଇ, ମାରେ ଟହଲ, ମାମୁ ଗୋ ମାରେ ଟହଲ। କଲିଆ ବାଲେ ତାର ମାମୁ ଗୋ, ବୋହୂ ମୋର୍ ଲଗେ କଲର। ମୁଟି ନାଇଁ ନ କି ପତଲି ନାଇଁ, ଟିକେ ଚୁପକୁ ଚୁପାଟା ଗୋ, ଟିକେ ଲୁସ୍କୁଲୁସାଟା। ଚୁମୁକ୍ ଚୁମୁକ୍ ଚାଲୁଥିସି ଗୋ, ପିଲା ଫିକି ଫିକି ମା। ସୁନ୍ଦରୀ ମୁହେଁ ପ୍ରେମ ଲଗେଇ, ମାମୁ ମାରେ ଟହଲ, ମାମୁ କା ମାରେ ଟହଲ। କଲିଆ ବାଲେ ତାର ବୋହୂ ମୋର୍ ଲଗେ ଗୋଲ୍ଡେନ କଲର। ମୁଟି ନାଇଁ ନ କି ପତଲି ନାଇଁ, ଟିକେ ଚୁପକୁ ଚୁପାଟା ଗୋ, ଟିକେ ଲୁସ୍କୁଲୁସାଟା। ଚାଲୁଥିସି ଗୋ, ପିଲା ଫିକି ଫିକି ମା। ଆର୍ ଉଗରେ ବଲେ ଦେଖିଛ କା କହ ଗୋ ପିଲା, ଉଗରେ ବଲେ ଦେଖିଛ କା କହ ଗୋ ପିଲା, ଘରେ ନାଇଁ ଦେଇ ତାଲା। ହେ ମାମୁ ଗୋ, ସେଇ ଆମ ଗହନାର ଉଗରେ ସଂସାର କାଁ ବୋଲ ଜାନଛ କା? କାଁ ବୋଲଛ? ଖୁଜି ନୁରି କରି ଗୋ ମାମୁ, ଇ ସହଲା ତକ ବି ପଲେଇ ଆଇଲେ ନ। ଆର୍ ଉଗରେ ବଲେ ଦେଖିଛ କା କହ ଗୋ ପିଲା, ହେ ଘରେ ନାଇଁ ଦେଇ ତାଲା। ମେଲା କରିଦେଇଛେ। ସତ ଗୋ ମାମୁ, ଆ ଧାଜଗୁରି ଟା କଲିଅଟା ରାଜା ଗୋ, ମୋର୍ କେନ୍ ଆଡ଼େ ଗଲା। ଆ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଆ ଧାଜଗୁରି ଟା କଲିଅଟା ମାମୁ ଗୋ, ବୋହୂ ମୋର୍ କେନ୍ ଆଡ଼େ ଗଲା। ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। କାଣା ଦେମି? ଏ ମାଗୁଛି ବେ, ପରେ ଦିଅ। ଏ ଭୁଲାଇ ନେ ଉଲେ ଦେ ତୁ ବୋଲେ କେନ୍ ଗଲୁ ଗା? ମାଗି ବସୁଛେ ସେ ବିଚରା, କେତେ ବେଲୁ ଦେବାର କଥା। ହଜେ ମାମୁ ଗା, ପିନା ଗୋ, ଯାହା ହେଲାନ ହେଲାନ। ଆର୍ ମୋର୍ ବହୁକେ ଦେଖିଲେ ବଲବ କି ତୁମର ସୁର ନୁରୁଥିଲେ ବଲବ? କେତେ ଗୁଲଗୁଲାଇ ନୁରୁଥିଲେ ବଲବ? ମୋର ମାନକୁ ମାଜୁ, ହି ମୋର ହଗରି ମୁନା, ମୋର ଧୁନକୁ ଧୁନା ବୋଲଥିଲେ ବଲବ ନା ଗୋ? ଆହା, ଆହା। ହେନ୍ତା ବଲମି? ହଏ। ଏ, ଲେଛି ଲୁଛା କରି ବି ଆଇକେ ବଲ। ତତେ ଲାଜ ନାଇଁ ରକ୍ଷା, ତତେ ଖାଲି ଅସ୍କଟିଆ କଥା ନ ତତେ ପୁରିଛେ। ଆର୍ ଭଲର କଥା କାହିଁ କହେତା ଯେ ମା ପର ମୂଷା ମୁହାଁ। ହଏ, ତତେ ଲାଜ ନାଇଁ ରକ୍ଷା। ହେ ଯେ ମାମୁ ଗୋ, ପିଲା ଗୋ, ସତେ ଗୋ ମାମୁ, ଆର୍ ମୁଇଁ ଯାଉଛେ ଯିମି ନ, ମତେ ନେଇ ଛାଡ଼ ଗୋ ପିଲା। ନେଇ ଛାଡ଼ମି? ହଏ। ନେଇ ଛାଡ଼ବାଟା ଛାଡ଼ତି। ହଁ। ହେଲେ କଣ କରବି ରେ ମା, ମାରା ଗାଡ଼ି ମେଁ ତେଲ ନାଇଁ ହେ। ଗଧାପାଲି କାଣା? ହେ ମାମୁ ଗୋ, ସେ ସୁଭାଷ ଆଜ୍ଞା ଗଧାପାଲି ଆସି କିଛି ଟଙ୍କା ପୁରସ୍କାର କରିଛନ୍। ତାଙ୍କର ସଙ୍ଗେ ସଙ୍ଗେ ଆର୍ ବି ଦର୍ଶକ ବନ୍ଧୁ ମାନେ କିଏ 10 ଟଙ୍କା, କିଏ 20 ଟଙ୍କା ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କୁ ଘଣ୍ଟ ଘୋଡ଼େଇ ରଖିଥାନ୍ତୁ ବଳ ଦେଖେବାର। ହରି ବୋଲ। ମାମୁ ଗୋ, ସେଇ ମା ଚନ୍ଦ୍ରୀ ପାଟ ତାଙ୍କୁ ଛତ୍ର ଛାୟା ତଲେ ଘୋଡ଼େଇ ରଖିଥାନ୍ତୁ ବଳ ଦେଖେବାର। ହରି ବୋଲ। ସତ ଗୋ ପିଲା, ଆର୍ ମୁଇଁ ଯାଉଛେ ଯିମି ନ, ମତେ ନେଇ ଛାଡ଼ ଗୋ ମାମୁ। ନେଇ ଛାଡ଼ମି? ହଏ। ନେଇ ଛାଡ଼ବାଟା ଛାଡ଼ତି। ସତେ କାଁ? କାଁ କରବୁ ରେ, କିଛି ନାଇଁ ନ, ମୋର୍ ଗାଡ଼ିରେ ପମ୍ପ ବି ନାଇଁ ନ। ତୋର୍ ଗାଡ଼ି କିଛି ନାଇଁ ନ ରଖିଆ। ହେ ମାମୁ ଗୋ, ତୁଇ ଯଦି ନାଇଁ ବଲବୁ ବଏଲେ, ମତେ ଇନ ରସିଆ ଧରା ପିଲାମାନେ ରଖି ନାଇଁ ଦିଅନ। ମତେ ଖାସ୍ କରିକି ମାମୁ, ଏ ଦେ ହେ ପିଲା ମତେ ବହୁତ ଭଲ ପାଉଥିଲେ, ପାନ ଖାଉ। ଏ ଦେ ପାନ ଖାଉ। ହଏ। ହେ ଦେ ଲୁକି ଯାଉଛନ୍ ଦେଖୁଛି, ହସି ଦେଖ। ମା ଗୋ, କାହିଁ ମରି ଯାସି ଗୋ ମୁଇଁ? ହେ ମାମୁ ଗୋ, ତାକର ହସି ତ ମତେ ଚିନି ଖାଇଲା ବାଗିର ଆସି ନା ଗୋ। ହଏ, ଯେ ମାମୁ ଗୋ, ଗୁଟେ କଥା ହେଇଛେ, ବହୁତ ଭଲ ପାଉଥିଲେ, ବହୁତ ପ୍ୟାର କରୁଥିଲେ। 2026 ଯେନ୍ ଦିନ ହେଇଗଲା, ଅଲଗା ଆଡ଼େ ସେଟିଂ ହେଇଗଲେ। ବୋଲେ ତମ ଲାଗି ଆର୍ ମୁଇଁ ବଞ୍ଚି ଥାଇ କି ନାଇଁ ଥାଇ କି କାଁ ଲାଭ? ତମ ଲାଗି ମୁଇଁ ମରେ ଖାଇକିରି ମରମି ସିଓର ଆଜିକା। ପଏଜନ ଖାଇମି, ଆଜ୍ଞା ବିଆଜନ ବାନ୍ଧିକିରି ତମକୁ ନେବେ। ଏ ମା, ପଏଜନ ଯଦି ଖାଇବୁ ବୋଲେ ପଟ। ସତେ କାଁ? ଏ ମାମୁ ଗୋ, ଭଲ ଯଦି ପାଇଛୁ, ମତେ ଭଲ ପାଉଥିବୁ। ମୋର୍ କସମ ଖାଇଛୁ, ହେ ରାଜା ଧୋକା ନାଇଁ ଦେବୁ ରେ। ମୋରା, ମୋରା ରେ। ଆଚ୍ଛା। ଖାଇଦେମି ହେତକେ ଜାନୁଥିବୁ। ହେ ମାମୁ ଗୋ, ମତେ ଇଆଡ଼େ ସିଆଡ଼େ ନାଇଁ ନିଅ, ତମେ ପଛେ ଯାଇ ଧରବ। ହେ ପିଲା ଗୋ, ଭଲ ଯଦି ପାଇଛୁ, ମତେ ଭଲ ପାଉଥିବୁ। ମୋର୍ କସମ ଖାଇଛୁ, ହେ ରାଜା ଧୋକା ନାଇଁ ଦେବୁ। ଭଲ ଯଦି ପାଇଛୁ, ମତେ ଭଲ ପାଉଥିବୁ। ମୋର୍ କସମ ଖାଇଛୁ, ହେ ରାଜା ଧୋକା ନାଇଁ ଦେବୁ। କାଁ ଜାନଛ କାଁ? କାଁ ହେଇଛେ? ଯେତେ ଯେ ଦିନୁ ତାହାକୁ ଭଲ ପାଇଲି ଗୋ ପିଲା, ଓଏ! ସାରା ଦୁନିଆକେ ଭୁଲି ଯାଇଛେଁ। ଆଚ୍ଛା। ସତେ କେଁ? ହଁ, ହଁ। ହେ ମାମୁଁ ଗୋ, ଓଏ! ଆର୍ ତତେ ଭଲ ପାଇ ସାରା ଦୁନିଆକେ ଭୁଲିଛେଁ ମୁଇଁ। ତତେ ପାସ ଥାଇ ଏତେ ବାହାନା କରୁଛୁ କାଇଁ? ଜାନି ତୁଇ ଅଜନା, ତୋର ବିନେ ବଞ୍ଚି ପାରେ ନାଇଁ। ବେଶୀ ତ ନା ବନା, ଏ ତୋର ପଛେ ଜନ ଧାଇ ଧାଇ। ଭୁଲ କରି କେବେ ମତେ ନାଇଁ ଭୁଲାବୁ। ମରି ଯିମି ରାଜା ଗୋ, ମତେ ଧୋକା ନାଇଁ ଦେବୁ ରେ। ମୋହରା। ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ମୋହରା, ଖାଇଦେମି ହେତକେ ଜାନୁଥିବୁ। ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ମାମୁଁ ଗୋ, ଜାଲା ରହେଲା ନ। ହଁ, ହଁ। ଆର୍ ସମିଆ ବି ଗଲାନ ଗୋ ପିଲା। ଆର୍ ମତେ ନାଇଁ ଛାଡ଼, ମୁଇଁ ଯିମି ନ। ନାଇଁ ଛାଡ଼ମି? ହଏ, ହଏ, ହଏ। ନାଇଁ ଛାଡ଼ବାଟା ଛାଡ଼ତି କାଁ କରବୁ ରେ ମା? ହଁ। କିଛି କିଛି ନାଇଁ ଆଜି। କେନ୍ତା? ହଏ! ହେ ମାମୁଁ ଗୋ, ହଁ, ହଁ। ତମେ ଯଦି ନାଇଁ ଛାଡ଼ବ ବଏଲେ, ହଏ। ମୁଇଁ ଆର୍ କାରେ ଏକଲି ହେମି ଗୋ ମାମୁଁ? ଆର୍ କାରେ ରେ ମା, ହେ ମୋର୍ ବବାର ହଗା ବଡ଼ମା ବଲମି। ସତେ କେଁ? ହଏ। ହେ ମାମୁଁ ଗୋ, ହଁ, ହଁ। ଡର ଲାଗୁଛେ। ଅନ୍ଧାର।